ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସବେ? ଆଶା କରୁଛେଁ ସବେ ଭଲସେ ଥିବେ। ଆଉ ଆମେ ମାନେ ବହୁତ ବଢ଼ିଆ ସେ ଅଛୁ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଫ୍ରେଶ୍ ବ୍ଲଗ୍କେ, ମୋର୍ ଚ୍ୟାନେଲ୍କେ। ତ ଆଉ ଇଟା ଦେଖିପାରୁଥିବେ, ମୁଇଁ ଅଛେଁ ମୋର୍ ମା ଘରକେ ଆସିଛେଁ। ଆଉ ମୋର୍ ମା ଘରର୍ ଘର୍ ହଉଛେ, ଆପଣମାନେ ଯେ ଯେ ନାଇଁ ଜାନି, ଯଦି ଜାନବାର୍ ଚାହୁଁଛନ୍ ବେଲେ ମୁଇଁ ବତେଇ ଦଉଛେଁ। ଏଟା ହଉଛେ ମୋର୍ ମା ଘର, ଯେନ୍ ଘଣ୍ଟେଶ୍ୱରୀ ମନ୍ଦିର ତ ସବ୍ ଜାନିଥିବେ, ଚିପଲିମା, ସେ ପାଖେ ହିଁ ଛାତିପାଲି ଗୋଟେ ଅଛେ। ତ ସେନ୍କେ ମୁଇଁ କାଲି ଆସିଛେଁ। କାଲି ଗୋଟେ ବିହାଘର ଥିଲା ଆମର୍ ଗାଁରେ, ତ ସେଥିର୍ଲାଗି ଆସିଥିଲୁ ଆମେ। ଆଉ ସରସ ବି ଆସିଥିଲେ, ସେ ମତେ ଛାଡ଼ିକିରି ପଲାଲେ। ଆଉ 2 ଦିନ ପରେ, ନା 2-4 ଦିନ ରହମି, ତ 2-4 ଦିନ ରହେଲା ପରେ ମୁଇଁ ଯିମି। ଆଉ ଏବେକା ବି ଗୋଟେ ସରସର ଫ୍ରେଣ୍ଡର ବିହାଘର ଅଛେ, ଯେନ୍ଟାକି ମତେ ବି ଯିବାର ଅଛେ। ତ ବାପା ମତେ ଟିକେ ଟାଇମ୍ ଲାଗି ଛାଡ଼ିଦେବେ ସମ୍ବଲପୁରରେ। ତାଙ୍କର ବି କିଛି କାମ ଅଛେ, ତ ସେ ତାଙ୍କର କାମ କରିକି ମୁଇଁ ବି ରିସେପସନ୍ଟା ଆଟେଣ୍ଡ କରମି ଆଉ ଫିର୍ ପଲେଇ ଆସମି ବାପା ସାଙ୍ଗେ। ସରସ ତ ସିଆଡ଼ୁ ବି ଆସିଥିବେ। ତ ଏବେକା ଯିବାର ଅଛି। ବାକି ବହୁତ ଜୋରଦାର ବର୍ଷା ଆଜି ହଉଛି। ଆଜି ହିଁ ଫାର୍ଷ୍ଟ ବର୍ଷା ହେଲା। ଏତେ ଦିନ ଟକା ହେଇଥିଲା ବର୍ଷା କି ପୁରା ଗରମରେ ହାଲତ ଖରାପ ହେଇଥିଲାନ। ବେଲେ ଏବେକା ଇଟା ଜୋରସେ ବର୍ଷା ହଉଛେ, ଦେଖାଯାଉ ଛାଡ଼ବା କି କେନ୍ତା ଯେ, ଛାଡ଼ଲେ ଯେ ଯାଇ ହେବା, ବହୁତ ଜୋରସେ ବର୍ଷା ହଉଛେ। ତ ଦେଖୁଁ ଫେର୍ କାଣା କେନ୍ତା କରୁଛେଁ, ଯିମି କି ନାଇଁ ଯିମି। ଆଉ ଇଟା ମୁଇଁ ଇଭିନିଂରୁ ହିଁ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ବେଲେ ଦେଖମା ଯାଇ ହଉଛେ କି ନାଇଁ, ମୁଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଯାଉଛେଁ ବେଲେ ବି ସେନ ସବୁ ଆପଣମାନଙ୍କୁ ଦେଖାମି। ତ ଠିକ୍ ଅଛି, ଭିଡ଼ିଓଟା ଇନୁ ଷ୍ଟାର୍ଟ କରିଦଉଁ। ଆଉ ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ତ ବହୁତ ମାତ୍ରାରେ ଲାଇକ୍ କରିବେ, ଜାନିଛନ୍, ଟିକେ ଲାଇକ୍ କରିଦେବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରନ୍ ଆଉ ଭିଡ଼ିଓଟା ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବହୁତ ମାତ୍ରାରେ ସେୟାର କରିବେ ଆପଣଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ସାଙ୍ଗେ। ତ ଠିକ୍ ଅଛି, ଭିଡ଼ିଓଟା ଇନୁ ଷ୍ଟାର୍ଟ କରୁଁ। ଆଉ ଇନ 2-4 ଦିନ ରହେମି, ତ ଇନର୍ ଆପଣମାନଙ୍କର ସାଙ୍ଗେ ଇନର୍ ଯାହା ହେବା ସବୁ ସେୟାର କରମି। ଇନର୍ ଭିଡ଼ିଓ ମାନେ ଆପଣମାନେ ଦେଖବାର୍କେ ପାଇବେ। ତ ଠିକ୍ ଅଛି, ମୁଇଁ ଯଦି ଯାଉଛେଁ ତ ଟିକେ ଟାଇମ୍ ପରେ ଆପଣମାନଙ୍କର ସାଙ୍ଗେ ଦେଖା କରମି ରେଡ଼ି ହେଇକରି। ଏଇଟା ଦେଖୁନ୍, କେତେ ଜୋରସେ ବର୍ଷା ହଉଥିଲା, ପୁରା ବିଜଲି ଘିଡ଼ଘିଡ଼ି ବହୁତ ଜୋରସେ, ପୁରା ପାନି ଭରି ଯାଇଥିଲା ନା, ଏତେ ବର୍ଷା ହେଇଥିଲା। ଏଇଟା ମୁଇଁ ଟିକେ ଛାଡ଼ଲା ଛାଡ଼ଲା ଟାଇମ୍ରେ ଇ ଭିଡ଼ିଓ ବନେଇଥିଲି, ନାହେଲେ ତ ଆଉ ପୁରା ଫୁଲ୍ ହେଇଯାଇଥିଲା ପାନି, ଏତେ ଜୋର ବର୍ଷା ହଉଥିଲା ଯେ। ଆଉ ଏଇଟା ଆମେ ରେଡ଼ି ହେଇକରି ବାହାରିକରି ପଲେଇ ଆସିଲୁନ ଆଉ ସମ୍ବଲପୁର ଲାଗି। ଏଇଟା ମା ବି ଆସିଛନ୍, ତାଙ୍କର ବି କିଛି କାମ ଥିଲା, ତ ସେଟା କାମ ସାରୁଥିବେ ମା ବାପା, ଆଉ ମୁଇଁ ଏଇଟା ଆଟେଣ୍ଡ କରମି। ଏଇଟା ରିସେପସନ୍କେ ପଲେଇ ଆସିଲୁନ। ଦେଖୁନ୍, ବେଶୀ କିଛି ଆଉ ଭିଡ଼ିଓ ନାଇଁ ବନେଇ ପାରିନ। ଆଉ ଏଇଟା ଟିକେ ଦୁଲ୍ହା ଦୁଲ୍ହନକେ ଆପଣମାନକେ ଦେଖେଇ ଦଉଛେଁ। ଲାଗି ରହିଛେ। ତ ତାରପରେ ଏଇଟା ନେକ୍ସଟ ଡେ ସିଧା ମର୍ଣ୍ଣିଂର ଭିଡ଼ିଓ ଫେର୍ ବନଉଛେଁ। ବର୍ଷା ଗୋଟେ ଦରକାର ଥିଲା, ତ ଆଜି ବି ଗୋଟେ ଫେର୍ ଆମକୁ ଯିବାର ଥିଲା, ମାନେ ଗଙ୍ଗା ଭୁଜିଟେ ଥିଲା, ତ ସେଟା ଡାଲବିରେ ଥିଲା, ତ ଆଉ ଯାଇ ନା ହୁଏ, ବହୁତ ଜୋରସେ ବର୍ଷା ଲାଗି ରହିଛେ। ଆଉ ଏଇଟା ସକାଳ ଟାଇମ୍ ଏ, ଏବେକା 9 ବାଜିଛି। ଏଇଟା ମୁଇଁ ଟିକେ ଟାଇମ୍ ଆଗରୁ ଶୋଇକରି ଉଠିକରି ଆସିଛେଁ। ଆଉ ମୋର ମା ଘରୁ ମୋ ଶାଶୁ ଘରଟା ବେଶୀ ଦୂର ନାଇଁ ନ, ହେନ୍ତା 25-30 କିଲୋମିଟର ହିଁ ଅଛେ। ତ ପାଖଟା ଏ, ଯେତେବେଲେ ଚାହିଁଲେ ଆସି ହେସି। ମା ଗଲେନ କିଚେନ୍କେ ବ୍ରେକଫାଷ୍ଟ ବନାବାର୍ ଲାଗି, ତ କାଣା ବନଉଛେ ଚାଲୁନ୍ ଦେଖମା। ଏ ମା ଆସିଗଲେନ କିଚେନ୍କେ ବ୍ରେକଫାଷ୍ଟ ବନାବାର୍ ଲାଗି, ଆଉ ବ୍ରେକଫାଷ୍ଟରେ ବନୁଛେ ମୋର୍ ସିମେଇ ଉପମା। ଆପଣମାନଙ୍କୁ କାହା କାହାକେ ରେସିପି ଦରକାର ବୋଇଲେ ଆଜି ଆମେ ଦେଖଉଛୁଁ ସିମେଇ ଉପମା, ମୋର୍ ମାର ରେସିପି। ମା, ଦେଖ ଫ୍ରେଣ୍ଡସ୍ ମାନଙ୍କୁ, ହେଲୋ କର। ତ ଏଇଟା ଫାର୍ଷ୍ଟ ସିମେଇକେ ଭଜା ହଉଛି ଟିକେ ତେଲରେ, ଆଉ ସିଆଡ଼େ ତାରପରେ କାଣା ହେବା ସବୁ ଆପଣମାନଙ୍କୁ ଦେଖଉଛେଁ। ଆଉ ବର୍ଷା ନାଇଁ ଛାଡ଼େ ବାଗି ଲାଗୁଛେ, ଚାଲିଛେ ନ ଝିପ୍ ଝିପ୍ ବର୍ଷା। ସିଆଡ଼େ ବ୍ରେକଫାଷ୍ଟ ଲାଗି ସିମେଇ ଉପମା ବସିଛେ ବେଲେ ମୁଇଁ ଏଟା ଆପଣମାନଙ୍କୁ ଟିକେ ଆମର୍ ଖଲା ଟିକେ ଦେଖେଇ ଆଇଲି। ଦେଖୁନ୍, ଏଟା ଆମର୍ ଖଲା ଏ। ଆଉ ଆମର୍ ତ ଚାଷ କାମ ଲାଗି ରହିଥିସି ଏଟା ସବୁ, ଲାଗି ଟ୍ରାକ୍ଟର, ପୁଆଲ ବି ଦେଖୁଛନ୍ ଗଦା ହେଇଛେ ଏଟା। ଏଟା ଏନ୍ତା ଷ୍ଟୋର ରୁମ୍ ବାଗି ଅଛେ, ସେ ଚାଷର କାମର ଯାହା ଲାଗ୍ସି ସାର୍ ସୁରି ସବୁ ଏଟା ରଖା ହେସି। ଆଉ ଏଟା ଆମର୍ ବଡ଼େଟେ ଆମ୍ ଗଛ୍, ଦେଖୁନ୍, ଇ ଆମ୍ ଗଛ୍ ପୁରା ବହୁତ ବଡ଼ ବଡ଼ ଆମ୍ ହେସି। ଆଉ ସେଟା ପଇଡ଼ ଗଛଟେ ଅଛେ, ସିଆଡ଼େ ବାରିଆଡ଼େ ଅଛେ, ସିଆଡ଼େ ବି ଯିମା। ଏଟା ବର୍ଷା ତ ଲାଗି ରହିଛେ ନ। ଆଉ ଏଇଟା ହଉଛି ମୋର୍ ବଡ଼ ବାପା ଘର୍। ସେମାନେ ଇନୁ ନାଇଁ ରହେବାର୍, ସମ୍ବଲପୁରରେ ରହେସନ୍, ବାକି ଇନୁ ବନେଇ ଦେଇଛନ୍। ଏଟା ଅଛି। 11 ବାଜଲାନ। ବ୍ରେକଫାଷ୍ଟ କରୁ କରୁ ତ ଆମର୍ ଲେଟ୍ ହି ହେସି ସବୁଦିନ। ମଜା ଲାଗିଯାଉଛି ଏନ୍ତା ବର୍ଷା ଟିକେ କେହୁନୁ। ବହୁତ ଗରମ ଲାଗୁଥିଲା ଖରା ଲାଗି, ତ ବର୍ଷାର ୱେଟ୍ ଥିଲା, ବର୍ଷା ହେଲା ବେଲେ ଭଲ ଲାଗୁଛି। ଆଉ ଆମର ଗଛ ମାନେ କେନ୍ତା ଜଗା ହେଇଛେ ଦେଖୁନ୍। ଏଛେନ୍ ଖରା ମାସ ଲାଗି କିଛି ଟିକେ ନାଇଁ ହେବାର୍ ଫୁଲ୍ ମାନେ ନାଇଁ ଗୋଟେ। ଏବେ ବର୍ଷା ମାସ ଷ୍ଟାର୍ଟ ହେଇଗଲା, ଫେର୍ ହେବା। ସବୁ ଗଛ ମାନେ ଟିକେ ମୁରଝି ଯାଇଥିଲେ। ସିଆଡ଼େ ବି ଆଉ ଟିକେ ଜଗା ହେଇଛେ। ଆଉ ଇନ ମୁଇଁ ବର୍ଷାର ଟିକେ ମଜା ନଉଛେଁ, ଭିଜୁଛେଁ, ମଜା ଲାଗୁଛେ। ଫାଷ୍ଟ ବର୍ଷାରେ ଭିଜବାଟା ମଜା ଲାଗ୍ସି। ଆଉ ତାପରେ ଆମର ଏଟା ସିମେଇ ଉପମା ରେଡ଼ି ହେଇଗଲାନ, ଆମର ବ୍ରେକଫାଷ୍ଟ। ଟେଣ୍ଟଣା, ଆମର ବ୍ରେକଫାଷ୍ଟ ରେଡ଼ି। ଏଛେନକା ଏଇଟା ବ୍ରେକଫାଷ୍ଟ କରମୁ। ଆଜି ଟିକେ ଲେଟ୍ ହେଇଗଲା, 11:30 ହେଇଗଲାନ। ଆଜି ଟିକେ ବର୍ଷା ପାଗ ଅଛି ନା, ବେଲେ ଥଣ୍ଡା ଥଣ୍ଡା ଆଜି ମୁଇଁ ଶୋଇ ପଡ଼ଲି ବି ଜହ ବେଲ୍। ବେଲେ ଏଛେନକା ଏଇଟା ଖାଇମୁ। ମା ବି ଆସିଗଲେ ନା ତାକରଟା ଧରିକିରି। ଆଉ ଇନୁ ଦେଖୁନ୍ କେତେ ସାରା ମାକଡ଼ ମାନେ ଆସିଥିଲେ ଆମର୍ ବାରିଆଡ଼କେ। ଆଉ ଇଟା ଗୁଟେ ଗୁଟେ ଆମ୍ ଅଛି ଗଛେ, ତ ସେଟା ଆନିକିରି ବହୁତ ଉପରେ ଥିଲା ସେ ଆମ୍ ମାନେ, ସେମାନେ ଚଢ଼ି ଚଢ଼ା କରି ଆନିକିରି ଏଟା ଖାଉଛନ୍ ବସିକିରି। ଏଇ ମାକଡ଼ ମାନେ ଯେନ୍ ଦିନ ଆସବେ କି ନାଇଁ, ପୁରା ହାଲ ବେହାଲ ହେଇଯାଏସି ଆମର୍ ଛତ୍ ଉପରେ। ଖାଲି ଡେଗୁଥିବେ, ନାଚୁଥିବେ, ଏତେ ଉତ୍ପାତ ହେସନ୍ ଯେ ନାଇଁ କହନ। ବହୁତ ବଦମାସାନି ମାକଡ଼ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଗଲାନ 6, ସନ୍ଧ୍ୟା ହେଇଗଲାନ। ଆଉ ଇଟା ମୁଇଁ ଚାହା ବନଉଛେ ଦେଖୁନ୍, ଚାହା ବି ହେଇଗଲାନ। ଇଟା ମା ବାପା ଲାଗି ବନଉଛେ, ମୁଇଁ ତ ନାଇଁ ପିଏ ଚାହା, ମତେ ଏତେ ଭଲ୍ ନାଇଁ ଲାଗେ। ହଁ, କେବେ କେନ୍ତା ଥଣ୍ଡା ମାସେ ୟା ଫିର୍ ଏନ୍ତା ଭଲ୍ ପାଗ ହେଇଥିବା ବର୍ଷା ପାଗରେ ବୋଇଲେ ଚାହା ପିଇଦେସି କେବେ କେବେ। ତ ଏବେ ତ ଏଇଟା ଚାହା ବନାମି ଆଉ ଦେମି ମା ବାପାକେ। ମଝି ଟାଇମ୍ରେ ମୁଇଁ ଆଉ କିଛି ଭିଡ଼ିଓ ନାଇଁ ବନେଇନ, ଟିକେ ବିଜି ରହିଗଲି। ବେଲେ ଏବେ ସନ୍ଧ୍ୟା ଟାଇମ୍ରେ ଫେର୍ ବନଉଛେ, ଫେର୍ ଦେଖୁଁ ଆଗକେ କାଣା ହଉଛି କାଣା ନାଇଁ। ଆଉ ଇଟା ମା ଆଉ ମୁଇଁ କିଚେନ୍କେ ପଲେଇ ଆସ୍ଲୁନ। 7, 7:30 ହେଇଥିଲା, ଏନ୍ତା କିଛି ଖାଏମୁ ବୋଲି ଭୋକ୍ ଲାଗଲା, ତ ଏଇଟା ମ୍ୟାଗି ବନାବାର୍ ଲାଗି ପଲେଇ ଆସ୍ଲୁ। ଆଉ ଏଇଟା ମା ସବୁ କାଟି ଦଉଛନ୍ ଆଲୁ ପିଆଜ ସେଥିରେ ପକେଇକିରି କର୍ମା ବୋଲିକିରି, ଆଉ ମୁଇଁ ଇଆଡ଼େ ମ୍ୟାଗି ବନାମି। ଆଉ ସିଆଡ଼େ ବାପାକେ ମୁଢ଼ି ପାଗ କରିକିରି ଟିକେ ଦେବେ, ତ ସେଟା ବି ପିଆଜ କାଣା କାଣା କାଟୁଛନ୍ ସବୁ। ଆଉ ମୁଇଁ ଆପଣମାନଙ୍କୁ ବାପାକେ ନାଇଁ ଦେଖେଇ। ବାପା ସେ ଘରେ ଟିଭି ଦେଖୁଛନ୍ ଆମର୍ ଡ୍ରଇଂ ରୁମ୍ରେ। ଆଉ ଇଆଡ଼େ ଆମେ ଏଇଟା କିଚେନ୍ରେ ଅଛୁଁ। ଟିକେ ଆମର୍ କଥାବାର୍ତ୍ତା, ମଜାମସ୍ତି, ଗପସପ ସବୁ ଚାଲିଛେ, ତାର୍ ସାଙ୍ଗେ ଇଆଡ଼େ ମ୍ୟାଗି ବନା ବି ଚାଲିଛେ। ଆଉ ଏନ୍ତା ବନାଲେ ମୋର୍ ମା'ର ମାନେ ଫେଭରେଟ୍ ଏ, ତାକୁ ବହୁତ ଭଲ୍ ଲାଗ୍ସି ଆଲୁ ପିଆଜ ଲଗେଇକିରି ସୁଖା ସୁଖା ଥିବା। ତ ସେନ୍ତା ମୁଇଁ ବନେଇଦେଲି। ତାପରେ ଏଇଟା ବନେଇକିରି ଆମେ ଦୁହେଁ ଗପସପ୍ ହେଇକିରି ମଜାମସ୍ତି କରି ଟିକେ ଏନ୍ଜୟ କଲୁ ଆମର୍ ମ୍ୟାଗି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ମୁଇଁ ଇନୋ ଏଣ୍ଡ କରୁଛେଁ। ଦେଖାମା ଫିର୍ ନେକ୍ସଟ ଭିଡ଼ିଓରେ, ମୋର୍ ଫ୍ରେଶ୍ ବ୍ଲଗ୍ରେ। ତ ତବ ତକ୍ ଆପଣମାନେ ସମସ୍ତେ ଖୁସ୍ ରହୁନ୍, ମସ୍ତ ରହୁନ୍ ଆଉ ସ୍ୱସ୍ଥ ରହୁନ୍। ଆଉ ବହୁତ ମାତ୍ରାରେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ବାଏ, ଦେଖାମା ଫିର୍ ନେକ୍ସଟ ଭିଡ଼ିଓରେ।